ଆଗୋ ସହବାନ ଜାତ। ଆଗୋ ପଦ୍ମ ବନୁ ଜାତ ହୋଇ ଅଭାଗିନୀ ଚାରି ବେଦେ, ଚାରି ବେଦେ ଗୋ, ଚାରି ବେଦେ ଗୋ। ଆଜି ନୃତ୍ୟରେ କରେ ଭ୍ରମଣି ଚାରି ବେଦେ ଗୋ। ଜେନାଲୋ ବଲି, ଏ ମହାପ୍ରଭୁ ଡାକ ଶୁନଲେ କି ନାଇଁ ଯେ ଆମ ଘରକେ ଟିକେ ପଚର ବୋଲୁଛନ୍। ଆଗୋ ମାମୁଁ, ଯେ ମୋର୍ ବହୁ ଡାକ୍ ଶୁନଲେ କି ନି ଗୋ ପିଲା? କାଁ ବୋଲା? ମୋର୍ ବହୁ ଡାକ୍ ଶୁନଲେ କି ନାଇଁ? ନାଇଁ ବନି ମୋର୍। କେନ୍ତା ହେସୁ? ନାଇଁ ଶୁନଲେ? ଯେ ବହୁ ଲୋ। ଓ କଲି ବୋଲୁଛେଁ। ନାଇଁ ଶୁନଲେ ପରେ। ସତେ କାଏଁ? ହଏ, ହଏ। ହେନ୍ତା ହେଲେ ଆମେ ଆର୍ ଥରେ ଡାକିଦେମା କାଏଁ ବୋଲୁଛେଁ? ହଁ। ମାମୁଁ କହ। ହେ ତତେ ମାମା ବୋଲି କେତେ ଡାକୁଛେଁ, ନାଇଁ ଶୁନୁଛୁ ଗୋ ମୋର୍ ଗୁହାରି। ଆର୍ ମତେ ମଝା ନଈ ଆନି ଭସେଇ ଦେଲୁ, ଯେତେ ଡାକୁଛେଁ କେଁ ହେଲୁ ଭଏରି। ମାମୁଁ କୁହ, ଏ ତତେ ମାମା ବୋଲି କେତେ ଡାକୁଛେଁ, ନାଇଁ ଶୁନୁଛୁ ଗୋ ମୋର୍ ଗୁହାରି। ମତେ ମଝା ନଈ ଆନି ଭସେଇ ଦେଲୁ, ଯେତେ ଡାକୁଛେଁ କେଁ ହେଲୁ ଭଏରି। ଝି ଗୁଟେ ଯଦି ଭୁଲ କରିଦେଲା, ଝି ଗୁଟେ ଯଦି ଭୁଲ କରିଦେଲା, ଝି ଗୁଟେ ଯଦି ଭୁଲ କରିଦେଲା, ଝି ଗୁଟେ ଯଦି ଭୁଲ କରିଦେଲା। ମାମୁଁ କୁହ, ଆର୍ ସେ ମା ହେଇ କେନ୍ତା ହେଲା ଭଗାରୀ, ନାଇଁ ଶୁନୁଛେ ଗୋ ମୋର୍ ଗୁହାରି। ଏ ତତେ ମାମା ବୋଲି କେତେ ଡାକୁଛେଁ, ନାଇଁ ଶୁନୁଛୁ କେଁ ହେଲୁ ଭଏରି। ମାମୁଁ କୁହ, ହେନ୍ତା ନାଇଁ କରବ, ଆମର୍ ନନୀକେ ରିସ୍ମି ହେସନ୍। ମତେ ହାଡ଼ ନନୀ ସା। ହାଡ଼ ଚାର ଯେ ହେ। ମାମୁଁ କହ, ଆରେ ମୁଇଁ ସିନା ଗୁଟେ ଦୁଖୀ ଭିକାରୀ, ତତେ କିଛି ନାଇଁ ପାଲି ଦେଇ ମା। ଆରେ ମା ହେଇ ଯଦି ଏତେ ରାଗିବୁ, କାହାକେ ଆର୍ କହେମି ଯାଇ। ମୋର୍ ଠାନେ ସିନା ବୁଦ୍ଧି ନାଇଁ ନ, ଯାଇଛେ ମାଉ ବାଟେ ଚାଲି। ମୋର୍ କାନ୍ ଧରି ଯଦି ବୁଦ୍ଧି ମା। ହେ ମା, ରଖିଥା ମତେ ତୋର ପଣତ ପାରି, ନାଇଁ ଶୁଣୁଛୁ ଗୋ ମୋର୍ ଗୁହାରି। ଏ ମତେ ମଝା ନଈ ଆନି ଭସେଇ ଦେଲୁ, ଯେତେ ଡାକୁଛେ କେହେଲୁ ଭଏରି। ବନିନ, କେନ୍ତା ହେଇଛେ ଜାନିଛ କେନ? ଏ ମା, କାଁ ହେଇଛେ? ଆରେ ସୁରେଶ୍ୱରୀ ମାହେଶ୍ୱରୀ ଅମ୍ବିକା, ନା ତାର୍ ଭନି କେ ଭନି ମା। କେନା ଧରି ଡାକିମି ତତେ, ମୁଇଁ ମୁରୁଖ ନେଇ ପାରେ ବାରି। ସୁରେଶ୍ୱରୀ ମାହେଶ୍ୱରୀ ଅମ୍ବିକା, ନା ତୋର୍ ଭନି କେ ଭନି ମା। ହର୍ କଙ୍କାଲି ବେତାଲି ଭୈରବୀ କାଲି, ଦୈତ୍ୟ ଦଳିନୀ ମୁଣ୍ଡମାରି। ବିପିନ ବୋଲୁଛେ ଭାସି ଗଲି ଲୋ ମା, ବିପିନ ବୋଲୁଛେ ଭାସି ଗଲି ଲୋ ମା, ବିପିନ ବୋଲୁଛେ ଭାସି ଗଲି ଲୋ ମା, ବିପିନ ବୋଲୁଛେ ଭାସି ଗଲି ଲୋ ମା। ହେ ମା ନେଇନୁ ମତେ ଡେନାକେ ଧରି, ନେଇ ଶୁଣୁଛୁ ଗୋ ମୋର୍ ଗୁହାରି। ହେ ତତେ ମା ମା ବୋଲି କେତେ ଡାକୁଛେ, ନେଇ ଶୁଣୁଛୁ କେହେରୁ ଭଏରି। ଜେନା ଲୋ ବନି, ଏ ମହାପୁରୁ ମଟାକ ଶୁନେ କିନି ମାମୁଁ ଘରଟି ପଚରା ବୋଲୁଛେ ଲୋ। ମାମୁଁ ବୁଆ, ଶୁନଲେ କିନି ଗୋ ପିଲା? କେନ୍ଟା? ନା ଗୋ, ଶୁନଲେ କିନି ଗୋ? ଭଲ୍ କରି କହ ପରେ, ଶୁନୁଛନ୍। ହେନ୍ତା କାଁ? ଏ ମାନି କହ, ଡାବଲ ମହାନ ମୁସ୍କିଲ ହେ। ଏ ମା ଗୋ। ଆଜ୍ଞା ନମସ୍କାର। ଫେର୍ କେନ୍ଟା ବୋଲେ ଜାନଛୁ କାଁ? କେନ୍ଟା? ଯଦି ତ ଚାର୍ ଚକିଆ ଯଦି ସେ ଅଲଗା କଥା। ହେ। ଇଟା ମା ମହାନ ମୁସ୍କିଲ ହେ, ଛଅ ଚକିଆ ବାଲି। ହେନ୍ତା କାଁ? ବୁଆ, ତାକର ଛଅଟା ବି ଗୁଡ଼ ହେଲାନ। ବୁଆ ଗୋ, ଖାଲି ଏଦରେ କେତେ ସୁଝବାନ। କାହେ କାହେ ଧୁରିଆ? ହେଟା ତ ହାୟ ଲାଗ୍ସି ଗୋ ମାମୁଁ। ଏ ମା। ବହୁଲ। ହୋ କରିର। ଶୁନୁଛନ୍ ଯେ ପରା ଟିକେ ଆଡ଼ ପାଖଡ଼ିଆ ଯାଉଛେ ବୋଲୁଛନ୍। ସତେ କାଁ? ହଏ। ମା ଗୋ, ମା ଗୋ, ଜଗତ ଜନନୀ। ବନ୍ଧୁଛେ ଗୋ। ମା ଗୋ, ମା ଗୋ, ଜଗତ ଜନନୀ। ମା, ଯେନ୍ ଇଶାରାରେ ଡାକୁଛନ୍ ଯେ। ତୁହି ଆଦି ଶକ୍ତି ଅପନା ପାର୍ବତୀ ଗୋ, ଅପନା ପାର୍ବତୀ। ସେଟା ମାଗୁଛନ୍। ତୁହି ଆଦି ଶକ୍ତି ଅପନା ପାର୍ବତୀ ଗୋ, ଅପନା ପାର୍ବତୀ। ହର୍ ମତେ ଢାପିଥିବୁ ବନକାନୀ। ମା ଗୋ, ମା ଗୋ, ଜଗତ ଜନନୀ। ମା ଗୋ, ମା ଗୋ, ଜଗତ ଜନନୀ। ବନିର। ୱା, ୱା। କେନ୍ତା ହେଇଛେ ଜାନିଛ କେଁ? ମା, କାଁ ହେଇଛେ? ଚାରି ଯୁଗେ ମାଙ୍କର କୀର୍ତ୍ତି ହେଇଛେ ଜାନିଛ? ଇ ମା, ସତେ କାଁ? ସତେ ନ। ବୋଲେ ବୁଝେଇ କରି କୁହ ତ। ବୁଝେଇ କରି କହିଦେ। ହଏ। ହେନ୍ତା ହେଲେ ଶୁନ ଲୋ ବନି। ହଁ। ଆର୍ ସତ୍ୟ ଦୁର୍ଗା ରୂପ ଧରି ଗୋ ମା, ମହିଷାସୁରକେ ମାରଲୁ। ସତ୍ୟ ଦୁର୍ଗା ରୂପ ଧରି ଗୋ ମା, ମହିଷାସୁରକେ ମାରଲୁ। ତ୍ରେତା ଯୁଗରେ ତୁଇ ରାମ ଗୋ ମା, ରାବଣକେ ଦେଲୁ ମାରି। କାନ୍ଦୁଛେ ବୁଦୁଛେ ଚରଣେ ପଡୁଛେ ଗୋ, ଚରଣେ ପଡୁଛେ। କାନ୍ଦୁଛେ ବୁଦୁଛେ ଚରଣେ ପଡୁଛେ ମା, ଚରଣେ ପଡୁଛେ। ମାମୁ ମା, କେନ୍ତା ହେଇଥିଲା ଜାନିଛ କେଁ? ମା, କହେଲେ କାନ ଜାନମି। ହେ ମା ତୋର ଚରଣେ କରେ ଦଇନି। ମା ଗୋ, ମା ଗୋ, ଜଗତ ଜନନୀ। ହେ ମା ଗୋ, ମା ଗୋ, ଜଗତ ଜନନୀ। ମାମୁ ମା, ଜେନା ଲୋ ବନି। ହେ, କାଏଁ ହଉଛ ବୋଲୁଛେଁ, ତମକେ ମାର୍ ଦରକାର ହେଲା। ଏ ମା, ତମ ନନୀକେ କହ, ସବୁଦିନ ଲାଗୁଛେ। ଜେନା ଲୋ ବନି। ଏ, ହେନ୍ତା ନାଇଁ ହେବ ଲୋ, ତମର ଶାଶ ଘରକେ ଗଲେ ବି ହେନ୍ତା ହେବ କା? କାଁ ବୋଇଲୁ, କାଁ ବୋଇଲୁ? I love you. ଜେନା ଲୋ ବନି। ମତେ ଇଂଲିଶରେ ହୁଡୁଛୁ, I love you too, ମୁଇଁ ନାଇଁ ଜାନି କାଁ? ଇଂଲିଶରେ ହୁଡି ଆଇଛେ। ଜେନା ଲୋ ବନି। ୱା, ୱା। ହେ, ମନ ଧ୍ୟାନ ଟିକେ ଦେଇକରି ଶୁନ ବୋଲୁଛେଁ। ହର୍ ଦ୍ୱାପରେ ହେଲୁ ଜନମ ଗୋ ମା, ବିଜୁନି କନ୍ୟା ତୋର ନାମ। ଦ୍ୱାପରେ ହେଲୁ ଜନମ ଗୋ ମା, ବିଜୁନି କନ୍ୟା ତୋର ନାମ। କଂସର ନିଧନ ବର୍ତ୍ତା ଗୋ, ନାହିଁ ଗଲୁ ସ୍ୱର୍ଗ ଧାମ। କଂସର ନିଧନ ବର୍ତ୍ତା ଗୋ ମା, କାହିଁ ଗଲୁ ସ୍ୱର୍ଗ ଧାମ। କଳିରେ ତ୍ରିଶୂଳ ମୋହିନୀ ହୋଇବୁ ମା, ମୋହିନୀ ହୋଇବୁ। ଦୁଷ୍ଟ ପ୍ରାଣୀ ସଂଗ୍ରହ ପାଳନା କରିବୁ ଗୋ, ପାଳନା କରିବୁ। ମାମୁ କୁହ, ଏଟା ସନାତନର ଦଇନି। ମା ଗୋ, ମା ଗୋ, ଜଗତ ଜନନୀ। ମା ଗୋ, ମା ଗୋ, ଜଗତ ଜନନୀ। ଲୋ ମନି। ମାମୁ ଘରକେ ପଚରା, ମହାପୁରୁ ଯଦି ଶୁନଲେ ହେନ୍ତା ହେଲେ ଆମେ ଘରକେ ଯିମା ନା ଲୋ ମନି। ମାମୁ ଗା। ଶୁନଲେ କାଁ? କିଏ ଶୁନବା? କିଏ ଶୁନବା? ମହାପୁରୁ। ମହାପୁରୁ। ମା ଗନ୍ଧୁ ଯିବା ଶୁନବେ। ଗନ୍ଧୁ ଯେ ଶୁନବେ କାଁ? ଶୁନଲେ କାଁ? ହେନ୍ତା କେ ଦେଖ ଶୁନବେ। ବୋଲେ କେନ୍ତା କଲେ ଶୁନବେ? ଏ ମା। ହଏ। ହେନ୍ତା କେ ଡାକଲେ କେତେବେଲେ ନି ଶୁନନ୍? କେନ୍ତା କେ ଡାକଲେ ଶୁନବେ? ତମର ବହୁ ଘରକେ କହିଦେବ ଯେ। ହଏ। ଟିକେ ଭାବ ଭକ୍ତିରେ ଟିକେ ଡାକିଦେବେ। ସତେ କାଁ? ହଁ। ଟିକେ ଭାବ ଭକ୍ତିରେ ଡାକି ଦିଅ ଲୋ। କାଁ ବୋଇଲ? ହଏ, ଭାବ ଆର୍ ଭକ୍ତିରେ ଡାକି ଦିଅ। ସତେ କାଁ? ହଏ। ଜେନା ଲୋ ମନି। ଭାବ ଭକ୍ତିରେ ଡାକିଦେଲେ ଶୁନବେ ତ? ହଏ। ଜେନା ଲୋ ମନି। ହେ ମା ଆଦି ଶକ୍ତି ମାହେଶ୍ୱରୀ, ଶ୍ରାବଣୀ ସର୍ବମଙ୍ଗଳା। ହେ ମା ଆଦି ଶକ୍ତି ମାହେଶ୍ୱରୀ, ଶ୍ରାବଣୀ ସର୍ବମଙ୍ଗଳା। ହେ ମା ଗୋ ଆ, ଡାକୁଛେଁ ଆ, ମା ଗୋ ଆ, ମୋର୍ ବୁଡ଼ିଲା ଭେରା। ହର ମହା ସଙ୍କଟରୁ ମତେ ଉଦ୍ଧାର ନାଇଁ କର ଭେରା। ତୋତେ ଚଷମା ବାଲା ଲାଇନ ମାରୁଛେ ରେ। ଜେନା ରେ ବନି, ଏଇଛନକା ଶୁନବେ ତ? ଏ ମା, ତମର ଶୁନ କି ନି ଶୁନ, ତମ ନନିଆ ତକ ଶୁନ। ହର ମହା ସଙ୍କଟରୁ ମତେ ଉଦ୍ଧାର ନାଇଁ କର ଭେରା। ରାତିରେ ଦେଖା ଦୁଖି ଦିନ ବେଲା ପଳାବ, ହେଲା? ମା ଗୋ ଆ, ଡାକୁଛେଁ ଆ, ମା ଗୋ ଆ, ମୋର୍ ବୁଡ଼ିଲା ଭେରା। ଆଚ୍ଛା ରେ! ମାମୁ ଗୋ। କେନ୍ତା ହେଇଥିଲା ଜାନିଛ କେଁ? ଏ ମା, ଧୀର ପାର ପଥର କାଟେ, ହରବର ଗଲେ ଆଠୁ ଗୁଟ ଫାଡ଼େ। ଟିକେ ଧୀରେ ଧୀରେ। ହେ ମା ଆଦି ଶକ୍ତି ମାହେଶ୍ୱରୀ ଶ୍ରାବଣୀ ସର୍ବମଙ୍ଗଳା। ହେ ମା ଆଦି ଶକ୍ତି ମାହେଶ୍ୱରୀ ଶ୍ରାବଣୀ ସର୍ବମଙ୍ଗଳା। ମା ଗୋ ଆ, ଡାକୁଛେଁ ଆ, ମା ଗୋ ଆ, ମୋର୍ ବୁଡ଼ିଲା ଭେରା। ମା ଗୋ ଆ, ଡାକୁଛେଁ ଆ, ମା ଗୋ ଆ, ମୋର୍ ବୁଡ଼ିଲା ଭେରା। ଆର୍ ମହା ସଙ୍କଟରୁ ମତେ ଉଦ୍ଧାର ନାଇଁ କର ଭେରା। ଆର୍ ମହା ସଙ୍କଟରୁ ମତେ ଉଦ୍ଧାର ନାଇଁ କର ଭେରା। ମା ଗୋ ଆ, ଡାକୁଛେଁ ଆ, ମା ଗୋ ଆ, ମୋର୍ ବୁଡ଼ିଲା ଭେରା। ବନିର, ହେ କେନ୍ତା ହେଇଥିଲା ଜାନିଛ କାଏଁ? ମା, କାଁ ହେଇଛେ? ସେ ହଉଛେ ଆମର୍ ମା। ହଏ। ଆର୍ ଗୁଟେ ଶିଶୁକେ ଜନ୍ମ ଦେଇକର କାଏଁ ହେଲା ଯେ ଛାଡ଼ି ଦେଇକର ଗଲା ଲୋ ବନି? ମା, କାଁ କରି? ଆର୍ ଛାତି ଚିରି ଜନ୍ମ ଦେଲୁ। ଆର୍ ଅନ୍ତ ଚିରି କ୍ଷୀର ଦେଲୁ ଗୋ ମା, ଅନ୍ତ ଚିରି କ୍ଷୀର ଦେଲୁ। ଛାତି ଚିରି ଜନ୍ମ ଦେଲୁ। ଆର୍ ଅନ୍ତ ଚିରି କ୍ଷୀର ଦେଲୁ ଗୋ ମା, ଅନ୍ତ ଚିରି କ୍ଷୀର ଦେଲୁ। ଆର୍ ମହା ସଙ୍କଟରୁ ମତେ ଉଦ୍ଧାର ନାଇଁ କର ଭେରା। ଆର୍ ମହା ସଙ୍କଟରୁ ମତେ ଉଦ୍ଧାର ନାଇଁ କର ଭେରା। ମା ଗୋ ଆ, ଡାକୁଛେଁ ଆ, ମା ଗୋ ଆ, ମୋର୍ ବୁଡ଼ିଲା ଭେରା। ମା। ବୁଢ଼ୀରା ଭେରା। ଜେନାଲ ବନି, କେନ୍ତା ହେଇଛେ ଜାନିଛ କେଁ? ଫେର୍ କାଁ ହେଇଛେ? ହଏ। ମା, କାଁ ହେଇଛେ? ଶିଶୁକେ ଯଦି ଜନ୍ମ ଦେଇକରି ଯଦି ଛାଡ଼ି ଚାଲିଗଲା, ସେ ଛୋଟ ଛୁଆର ଜୀବନ କେନ୍ତା ହେଇଥିବା, କେତେ କଲବଲ ବଞ୍ଚିଥିବା, ଜାନିଛ ନ ବନି? ଆରେ ବାବୁ, ଆଜିକାଲି ଯେନ୍ତା କଲିଯୁଗ ହେଲାନ ଯେ ନାଇଁ କାଁ? ଛୁଆକେ ମାରବାର୍ ଲାଗି ବୋଲି ଜନମ କରି କରି ପଥର କେଚି ଦଉଛନ୍ ତାର ଉପରେ, ଟୁଣେ ପଥର ଦେଇ ଦଉଛନ୍, କାନ୍ଦେବ ନାଇଁ ବୋଲି କରି। ଆର୍ ଆଜିକାଲି ପରେ ମା, ତୁଇ ହେନ୍ତା କରିଛୁ କାଁ ରେ? ନି ଗୋ, ଯେନ୍ ନ୍ୟୁଜରେ ଭାଇରାଲ ହେଇଛେ, ଦେଖିଲୁ କାଁ? କେନ୍ତା? ନ୍ୟୁଜରେ ଯେନ୍ ଭାଇରାଲ ହେଇଛେ। କାହେଁ ପାମେ ମୋବାଇଲରେ ନ୍ୟୁଜ ଦେଖମି? ଜେନାଲ ବନି। ଆରେ ଏନ୍ତୁଡ଼ିଶାଲ ମଠଟି କାଏଁ ଯେ ନାଇଁ ଦେଲା କାଟି ଗୋ ମା, କାଏଁ ଯେ ନାଇଁ ଦେଲା କାଟି। ଆରେ ଏନ୍ତୁଡ଼ିଶାଲ ମଠଟି କାଏଁ ଯେ ନାଇଁ ଦେଲୁ କାଟି ଗୋ ମା, କାଏଁ ଯେ ନାଇଁ ଦେଲୁ କାଟି। ଆର୍ ସଂଶାଇ ଦେଖାଇ ମତେ ଦୁଃଖ ଦେଲୁ ଅନର୍ଗଳା। ଆର୍ ସଂସାର ଦେଖାଇ ମତେ ଦୁଃଖ ଦେଲୁ ଅନର୍ଗଳା। ମା ଗୋ ଆ, ଡାକୁଛେ ଆ, ମା ଗୋ ଆ, ମୋର୍ ବୁଢ଼ୀଲା ଭେଲା। ମା ଗୋ ଆ, ଡାକୁଛେ ଆ, ମା ଗୋ ଆ, ମୋର୍ ବୁଢ଼ୀଲା ଭେଲା। ଜେନାଲ ବନି, ଏ ଚାଲ ନ, ମାମୁଁ ଘରକେ କୁହନ ନାଇଁ ଛାଡ଼ବେ ନ ରେ ବନି। ଓ, ଆର୍ ହେଟା ଯେନ୍ ଦେଲେ ଯେ କେଁ ହାଡ଼େ ଯିବ? ନାଇଁ, ହାଡ଼େ ଯିମି ବୋଲ କାଁ ଦେଲେ ଯେ? ଯ ମା, ଯେନ୍ ପାର, ନା ତମେ ଯେନ୍ ପାର ସାଡ଼େ ପଲାବ କିନି, ମୁଇଁ ବି ଦେଉଛେ ଧର ହେତା। ହେ, ଏମାନେ ଶାଗର ଦେଲେ ମୁଇଁ ଲାଲଟା ଦେମି। ଓ। ହେନ୍ତା ହେଲେ ଆମେ ଯାଉଛୁ ନ। ହାଁ? ଯାଉଛୁ ନ ଗୋ ବୀରା। କାହିଁ? ଘରକେ ନାଇଁ କିନିଲୋ। ହଇ। ମା, ଯାଉଛୁ ଶୁନଲେ ଭାଇ? ହଁ, ଶୁନଲେ ନ। ବୋଲେ ନାଇଁ ବି ଯାଏ ତୁଁ କାଁ? ମୁଁ ଶୁନି ନି କଲେ। ବା, ତୋର ମନେ ମନେ କାଁ ଗୋ ମାମୁଁ? ବିଦ୍ୟାଲୟ ଯାକ। ତୋର ମୂଳ ଖାବଲ। ଫେନ୍ ଟେକଲୁ। ଆଜ୍ଞା, ନମସ୍କାର। ତୁଇ ଟେକଲୁ, ମୁଇଁ ଟେକଲେ ପଲେଇ ଯାସି। ନାଇଁ ମାମୁଁ। ବିଦ୍ୟାଲୟ ଯାକ। ନାଇଁ ଗୋ ପିଲା। ତୋର ଗୁଡ଼ ଖା। ଛିସ୍। ଗୁଡ଼େ ଭିଟାମିନ୍। ଯେ ମାମୁଁ, କାଁ କରି ପଛାଡୁ ସବୁବେଲେ ଡାକି ଦଉଛୁ ବୋଲୁଛେଁ। ମତେ ପଛାଡ଼ିଆ ଲାଗ୍ସି। ଯେ କାଁ ହେଲା ଗୋ ମାମୁଁ, ଟିକେ କହେବୁ କାଁ? କାଣା? କାଁ ହେଲା ଯେ ଅଟକାଲୁ ଫେର୍? ନାଇଁ ଶୁନଲେ। କେନ୍ତା କରି ନାଇଁ ଶୁନବାର୍ ତତେ? କେନ୍ତା କରି ଡାକଲେ ଶୁନବେ କାଁ? ତତେ ଲାଜ ନାଇଁ ଲାଗେ ରେ? କାଁଟା? ଇ ସବୁ ଦେଖିଛେ ରେ। ଇ ସେଟା ବି ଦେଖିଥିବା। ମହଲା ଖାଇକରି ଟିକେ ମରି ତୁ ବୋଲେ କେନ୍ତା ହେତା? ନା ଗୋ। ww.com ଦେଖସୁ ଭାଲ୍? ନାଇଁ ଗୋ ମାମୁଁ। ହାଁ? ନାଇଁ, ମୁଇଁ ଇଂରାଜୀ ଦେଖିଛେଁ। ww.com ନାଇଁ ଦେଖୁତି? ଇଥର ଦେଖେଇଦେମି। ସତେ କାଁ? ହଁ, ଦେଖ, ପୋରବନ୍ଦିରା ହିରୋ କେନ୍ତା ବୋଲୁଛି। ହେନ୍ତା କାଁ? ହେଇଥିବା। ଆଜ୍ଞା, ଇଆଡ଼େ କୁହୁଲା ନାଇଁ ଛାଡ଼, ମତେ ଏଲର୍ଜି ହେସି। କେନ୍ଟା? କେନ୍ ଏଲର୍ଜି ହେସି? ମାମୁଁ ଗୋ। ମା, ତତେ ଫେର୍ ଏଲର୍ଜି ହେସି? ଗଜା ବଇସା କେନ୍ତା କହେସି ଦେଖୁଛୁ। ଗୁଟା ଗୁଟା ଛାଡ଼ି ଦେସି ରେ, ଏଲର୍ଜି ପୁରେ ଯାକେ। ଲଜ୍ଜା ନି ଲାଗେ ରେ। ଓ, ଇଟା ବୋଲୁଛୁ? ହଏ। ମୁଇଁ ଚୁମା ମାରୁଛୁ ସେ ବୋଲୁଛୁ। ହେ, ବନି ନ, ଚାଲ ଯିମା ନ। ଏ, ଏ, ଏ! ଆଗୋ ବନି! ଆଗୋ ରାଣୀ! ଆଗୋ ଛାର୍ରି! ଆଗୋ ପାର୍ରି! ଆଗୋ ଲେଛରି! ଆଇଏ। मेरा रूम के आइए। मेरा रूम के आइए। तोर रूम? मेरा क्वार्टर के आइए। तोर क्वार्टर के? मेरा घर के आइए। ସେଟା ଫେର୍ କାଣା? ମୋର ଇନକେ ଆରେ, ବାରଣ୍ଡା କେ ଅଣ୍ଡା ଦେବୁ। ନା ଗୋ, କେନ୍ତା କହିଲୁ? ବୁଆ, କେନ୍ତା ପର କରି ପଚରା ତ। ଇଂଲିଶ କହୁଛେ ଯେ। ମୁଇଁ ସବୁ ପ୍ରକାର ଝାଡ଼ସି ଖାଏ। ସବୁ ପ୍ରକାର ଝାଡ଼ସୁ କାକା? ଏ ଚାଲ, ତମର ଦାଦା ଆସୁଥିବେ ନ, ଆମକୁ ପିଟବେ ଗଲେ। ଦେଖୁଛ? କାଣା? ତମର ଲାଗି ବୋଲି ମୋର ବହୁ ନେକା ରହୁଛେ। ଆଁ? ଆଜି କେନ୍ତା ଲାଗି ଯାଉଛେ? ୱାହ ଗୋ ମା। ଡର ଡର ଲାଗୁଛେ ତାହାକେ। ଆବା ଲାଲ କରି। ଯେ ମାମୁ ଗୋ। ଏ ମା! ଓ। ଯିବାଟା ଯିବ। ଫେର୍ କାଁ ହେଲା? ହେଲେ ଗୁଟେ କଥା ଗୋ ପୁତା। ହୁଏ। କାନ୍ଦ କାନ୍ଦ ଭଳିଆ ଲାଗୁଛି। ଏ ମା ଗୋ। ବୁଆ ଗୋ, ଚିପା ଚୁପି ଟିକେ ପରେ ହେବା। ନା ରେ, କାନ୍ଦଲେ ହେନ୍ତା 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 ହେନ୍ତା। ଯେ ମାମୁ ଗୋ, କାଁ କରି ଡାକ ଦେଲୁ? ଏ ମା, ଯିବାଟା ଯିବ। ଫେର୍ କାଁ ହେଲା? ତମର ବହୁ ଘରକେ କହିଦେବ ଯେ। ଓଏ। ତାକର ନାଁ। ୟେସ୍। ଆରେ ଗାଁ ଟିକେ ଦେଇକିରି ଯିବେ। ସତେ କାଁ? ହଏ। ଇ ମା, ଇ ନାଗାରେ ପାପଡ଼ କାଣା ଖାଉ ନା, ପାପଡ଼। ଆଁ? ଭାଙ୍ଗଲା ରେ ବୁଆ। ଏ ମା, ମାହି ପାପଡ଼ ନି ଖାବ ମା। ହେନ ନା ଚେପେଇ ଦେସ। ଛିସ୍। ଯେ ମାମୁ। ଏ ପିଲା। ଓ ଟୁକା। ବୋଲେ ନାଗା କହିଦେଲେ ନାଇଁ ଛାଡ଼ବୁ ତ? ବହୁଲୋ। ଫକନି ବୋଲୁଛେଁ। ଏ ତୁମର ନାଗା ଟିକେ ପରେ କହିଦିଅ ଲୋ। ସତେ କାଁ? ହଏ। ଆମର ନାଗା କହିଦେଲେ ଯାଇ ନାଇଁ ଛାଡ଼ବେ କାଁ? ନାହେଲେ ନାଇଁ ବୋଲୁଛନ୍। ସତେ କାଁ? ହଏ। ହର କେଡ଼େ ସରଧା ମୋର୍ ନାଁଟା ରାଧା ମା। ଆରେ, କାଁ ଖାସୁଛୁ ଆରେ? ତୋ ତ ଥଣ୍ଡା ହେଇଛେ, ଆଉ ଉମେଇ ଟିକେ ଦେମି ଆ। ମାମୁ ଗୋ ନାଇଁ ଜାନି ବଏଲେ ଜାନ୍। କହିଦେ ପୁତା। ମାମୁ ଗୋ ନାଇଁ ଜାନି ବଏଲେ ଜାନ୍। ଏ ନନି, ନିଆ ଟିକେ ତା ପୁଆରେ ଅଙ୍ଗରା ପଡ଼ିଛେ। ତ୍ରେତା ଯୁଗରେ ପାତାଳ ପୁରେଇ ବନା ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳ ପୁରେଇ ବନା ଦେଇଥିଲେ ରାମ। ଛୁଆ କଣ କର ହଜର ବୋଲ କେନ ହୋ। ସେ ମାନଙ୍କର ଭାଇ ଶାଗ ସିଝବା କି? ଜେନାଲ ମଣି। ଶୁନ ନା, ତମ ନନି ବି ହେନ୍ତା ହଇତେ ଗୋ ମା, ମା। ଇଟା ଫ୍ରି ଅଛେ କି ନି, ଚାହେଁ ବୋଲେ କାହିଁ ମନ କରୁଛେ। ଜେନାଲ ବନି, ଇଟାକେ ଛାଡ଼େ ନାଇଁ। ତମେ ଛୁଆ ଭଳିଆ କେନ୍ତା ହଉଛ ନ? ନା ଗୋ, ତମ ନନି କତିରେ ନି ଛାଡ଼, ମୁଇଁ ରଖମି। ରଖମି ରେ, ବାହାର ଟା ରଖମି। ଏ ହେନ୍ତା ନାଇଁ କର। ହେନ୍ତା ନାଇଁ ହନ୍ ଟୁକେ ଲୋକ୍ ମାନେ। ହେନ୍ତା କାଁ? ଘର କରି ଗଲେ ନାଇଁ ରଖନ୍, ଦିନେ ବି ନାଇଁ ରଖନ୍, ବଟେଇ ଦେବେ, ଜାନିଛ କାଁ? ସତେ କାଁ? ହଏ। ତମର ଘରେ ନ ରହି, କାଁ ଘର କରି ଯାଆନ୍ତି ଯେ? ଜେନାଲ ବନି। ଆରେ କେଡ଼େ ସରଧା ମୋର୍ ନାଁଟା ରାଧା ମା। ଆରେ କେଡ଼େ ସରଧା ମୋର୍ ନାଁଟା ରାଧା ମା। ମାମୁ ଗୋ ନାଇଁ ଜାନି ବଏଲେ ଜାନ୍। ମାମୁ ଗୋ ନାଇଁ ଜାନି ବଏଲେ ଜାନ୍। ତ୍ରେତା ଯୁଗରେ ପାତାଳ ପୁରେଇ ବନା ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳ ପୁରେଇ ବନା ଦେଇଥିଲେ ରାମ। ବନି ରେ। ହଲଉଛେ ରେ ମା। ହର ପାତାଲେ ବାସୁକି ସୁବଲା ବଲି ଗା ଦୁହେଁ ଥିଲେ ରଜା ରାନୀ। ପାତାଲେ ବାସୁକି ସୁବଲା ବଲି ଗା ଦୁହେଁ ଥିଲେ ରଜା ରାନୀ। ମାମୁ ଗା ଦୁହେଁ ଥିଲେ ରଜା ରାନୀ। ବଡ଼ଖା ନାନୀ ମୋର୍ ପ୍ରମିଳା, ତାର ନାଁ, ମୋର୍ ନାଁଟା ଚନ୍ଦ୍ରସେଣୀ। ବଡ଼ଖା ନାନୀ ମୋର୍ ପ୍ରମିଳା, ତାର ନାଁ, ମୋର୍ ନାଁଟା ଚନ୍ଦ୍ରସେଣୀ। କାଁ କାଁ ବୋଲ, କାଁ କାଁ ବୋଲ? ମୁଇଁ ବୁଝି ନି ପାରନି, ଗୁଟା ଗୁଟା କହ ମା। ବଡ଼ଖା ନାନୀ। ହଁ। ଚନ୍ଦ୍ରସେନା। ହଁ। ଆର୍ ମୋର୍ ନାଁଟା ଚନ୍ଦ୍ରସେନା। ସତେ କାଁ? ହଏ, ଆର୍ କେନ୍ତା ହେଇଥିଲା ଜାନିଛ କେଁ? ଗୁଟା ଗୁଟା କହ ରେ ମା। ଆର୍ ବାସୁକୀକେ ଇନ୍ଦ୍ରଜିତ ବିବାହ ହେଲା, ଆମର ବୁଡ଼ି ଗଲା ସାନ ମା। ମାମୁଁଙ୍କ ପୁଣି କଲା ସାନମାନ। ତ୍ରେତା ଯୁଗରେ ପାତାଳପୁରେ ବନ୍ଦା ଦେଇଥିନେ ରାମ। ତ୍ରେତା ଯୁଗରେ ପାତାଳପୁରେ ହିଁ ବନ୍ଦା ଦେଇଥିନେ ରାମ। ଜାନଲ ବନି? ଆର୍ କେନ୍ତା ହେଇଛେ ଜାନିଛ କାଏଁ ରେ? କାଁ ହେଇଥିଲା? ଆର୍ ଭରତ ମହର୍ଷି ଆସଲେ ମତେ ଆର୍ ଦେଲେ ଗୁଟେ ଫୁଲର ହାର। ଭରତ ମହର୍ଷି ଆସଲେ ମତେ ଆର୍ ଦେଲେ ଗୁଟେ ଫୁଲର ହାର। ମାମୁଁ ଦେଲେ ଗୁଟେ ଫୁଲର ହାର। ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥା ବାରମ୍ବାର। ସତେ? ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥା ବାରମ୍ବାର। ବୃକ୍ଷ ମୂଳେ ବସି ତପସ୍ୟା କରୁଥା ଶ୍ରୀରାମଙ୍କୁ କରି ତ୍ୟାଗ। ମାମୁଁ ଗୋ, ଶ୍ରୀରାମଙ୍କୁ କରି ତ୍ୟାଗ। ତ୍ରେତା ଯୁଗରେ ପାତାଳପୁରେ ହିଁ ବନ୍ଦା ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ହିଁ ବନ୍ଦା ଦେଇଥିଲେ ରାମ। ଜାନଲ ବନି, ଆର୍ ଫେର୍ କେନ୍ତା ହେଇଥିଲା ଜାନିଛ କାଏଁ ନ? ଇଟା କହିଦେଲେ ମାମୁଁ ଘରେ ନାଇଁ ଛାଡ଼ବେ ତ। ମାମୁଁ ଗୋ, ଆର୍ ରାମ ଲକ୍ଷ୍ମଣଙ୍କୁ ମାରମି ବୋଲି ମହି ରାବଣ ଆନିଥିଲା। ରାମ ଲକ୍ଷ୍ମଣଙ୍କୁ ମାରମି ବୋଲି ମହି ରାବଣ ଆନିଥିଲା। ମାମୁଁ ଗୋ, ମହି ରାବଣ ଆନିଥିଲା। ପତି ରୂପେ ଆଜି ପାଏମି ବୋଲି ମୁଇଁ ପିନ୍ଧୁଥିଲି ବନର ମାଲା। ପତି ରୂପେ ଆଜି ପାଏମି ବୋଲି ମୁଇଁ ପିନ୍ଧୁଥିଲି ବନର ମାଲା। କାହେ କର୍ମି ମାମୁଁ, ସେ ବନର ମାଲାକେ ଛିନି ଦେଲା ହନୁମାନ। କାହେ କର୍ମି ମାମୁଁ, ସେ ବନର ମାଲାକେ ଛିନି ଦେଲା ହନୁମାନ। ତ୍ରେତା ଯୁଗରେ ପାତାଳପୁରେ ହିଁ ବନ୍ଦା ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ହିଁ ବନ୍ଦା ଦେଇଥିଲେ ରାମ। ବନି ରୋ। ୱା, ୱା। କେନ୍ତା ହେଇଥିଲା ଜାନିଛ କାଏଁ ରୋ? କାଣା ପସନ୍ଦ କରିଛ? କାଣା ପସନ୍ଦ କଲେ ନ? ତମ ନନୀ ଗୁଟେ ଫୁଲ। ଆଗୋ। ଇତାକୁ ପସନ୍ଦ କରିଛେଁ, ଇତାକୁ। ଶୁଣ ତ, ତମ ନନୀ ଗୁଟେ ଫୁଲ। ହଏ। ମା ଢେଟି ଗୁଟେ ପସନ୍ଦ କଲେ ନ। ସତେ କେଁ? ହଏ। ମାମୁଁ ଗୋ। ହେଇ ତାକର ମୁଲକି ହସି କହିଦେଲା ନା। ହେ ଗୋ ମାମୁଁ, କାହା ସାଙ୍ଗେ ସେଟିଂ ହେଲେ ନା। ମାମୁଁ ଗୋ, ଆମ ନନୀକେ ଘର ବାର ଜୁଟବାର ନାଇଁ। ଜେନା ଗୋ ମାମୁଁ, ଇତାକର ଠରା ନରା କହିଦେଲା ନା। ହେ ପିଲାଟା ସେଟିଂ ହେଲେନ। ମାମୁଁ କୁହ। ମାମୁଁ କୁହ, ଇତାକର ମୁରୁକି ହସି କହିଦେଲା ନ, ବାବୁ କାହେ ସାଙ୍ଗେ ସେଟିଂ ହେଲେନ। ଇତାକର ତରା ନରା କହିଦେଲା ନ, ବାବୁ କେନ୍ ପିଲାଟା ସେଟିଂ ହେଲେନ। ତମର ମନ ରାଜା ସାଙ୍ଗେ କରିଦେବୁ ଲୋ ବିହା। ଛୁଚାଟାକେ ଘାଟି ହଉଛ କାଏଁ ଯେ ମାହାଲିଆ। ତୁମର ମନ ରାଜା ସାଙ୍ଗେ କରିଦେବୁ ଲୋ ବିହା। ଛୁଚାଟାକେ ଘାଟି ହଉଛ କାଏଁ ଯେ ମାହାଲିଆ। ଇତାକର ମୁରୁକି ହସି। ମାମୁଁ ଗୋ, ସତେ ପାଗଲ ହେଲେନ ଆମର ନନୀ। ଏ ମା, ତମର ନନୀ ବି ପାଗଲ। ମାମୁଁ ଗୋ, ଇତାକର ଆଖି ମରା କହିଦେଲା ନ, ଗୋ ମାମୁଁ ହେ ପିଲାଟା ସେଟିଂ ହେଲେନ। ଇତାକର ତରା ନରା କହିଦେଲା ନ, ଗୋ ମାମୁଁ କେନ୍ ପିଲାଟା ସେଟିଂ ହେଲେନ। ଜେନାଲେ ବନି, ହେ, ଆମର ତ ନା ଗାଁ କହିଦେ ନା, ମାମୁଁ ଘରକେ କୁହନା ନାଇଁ ଛାଡ଼ବେ। ସରକାର ଭଲ। ହଏ। ତୋତେ ଦେଖିଲେ ଗୁଲଗୁଲା ଲାଗ୍ସି ରେ ନିନି। ମତେ ଟିକେ ନେଇ ଛାଡ଼। ତୋର ଗୁଲଗୁଲା ଦେଖି ମୋର ଘୁଲଘୁଲା ଛିଡ଼ି ଯାଉଛି। ସତେ? ମାମୁଁ, ନେଇ ଛିଡ଼ାବୁ। ଆର୍ ତୁଇ କାହାର ଲାୟକ ବି ନେଇ ହଉ। ଠିକ୍ କହୁଛୁ ରେ। ତୋର ଲାଗି ବୋଲି ରଖିଥିମି ରେ, ଯାହା ହେଲେ ବି। କାଁ ହେଲା ଗୋ? କାହିଁ ଯିବ? ଘରକେ ଯିବାଟା ଯିବ। ହେ ମୋର ନା, ହେ ମୋର ନା, ମୋର ମନ କେ ନି, କାହା ଘରକୁ ଯିବୁ? ଏ, ତତେ ପୂଜାଲି ମାନମି ରଖତ ନି ବାହାରେ। ନା ରେ, ଗଛ ଜଗାବା ଚିଆର ଫଲ ଖାଇବା ଚିଏ ରେ। ଇଂଲିଶଟା ଦେମି। ନାଇଁ ଯା ବୋଲୁଛନ୍। ମାମୁଁ ଘରକେ କୁହ ନା, ନାଇଁ ଛାଡ଼ବେ ନା, ଘରକେ ଯିମା ନା, ରନ୍ଧା ବଢ଼ା ନାଇଁ କରୁ। କେ? ଯିବାଟା ଯିବ। ହଏ। ତାକର ହେନା ଆମର ମନ କେ ନି ଗଲା। ସତେ। ଇ ନା ପରେ ନାଇଁ ହେଲା। ଓଏ ନି ଲାଗଲା। ସତେ କାଁ? ହଏ। ଆମର ଅରିଜିନାଲ ନା କହିଦେଲେ ଯେ ନାଇଁ ଛାଡ଼ବେ କାଁ? ମାମୁଁ ଗୋ, ହାଗୋ ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା, ହେ ମତେ ଡାକସନ୍ ରାଧା, ରାଧା ବଲି। ମୁଇଁ ରାଧିକା, ହେ ମତେ ଡାକସନ୍ ରାଧା, ହେ ଗୋପେ ଡାକସନ୍ ରାଧା, ରାଧା ବଲି। ଏ ମା, ତମେ ସେ ରାଧା। ହେ। ଇଟା ସେ ରାଧା କେ ରେ? କଣା ରେ, କେନ୍ଦୁ ପତର ବଲିଆ ହଲୁଛୁ, ପାହାଲୁଛୁ ଏବେ। ଯଦି ମାମୁଁ ଗୋ। ଯଦି ଟାନ୍ ହେଲା କି ନି? ଏ ଆଜେ ମା ଉନ୍ଧୁ ବି ଖାଇଦେବା। ମାମୁଁ ଗୋ, ହାଗୋ ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା, ହେ ମତେ ଡାକସନ୍ ରାଧା, ହେ ଗୋପେ ଡାକସନ୍ ରାଧା, ରାଧା ବଲି। ମୁଇଁ ରାଧିକା, ରାଧା ବନେ। ମାମୁଁ ଗୋ, ଶ୍ରୀ ସତ୍ୟ, ତ୍ରେତୟା, ଦ୍ୱାପର, କଳି ଚାରି ଯୁଗ ଥିଲା ଗୋ ମାମୁଁ। ସେହି ଚାରି ଯୁଗରେ କାଣା ହେଇଥିଲା ଜାନିଛ କେଁ? ଏ ମା, କହେଲେ କାନ ଜାନମି ପୁତା। ଆଗୋ ଶ୍ରୀ ସତ୍ୟ ଯୁଗରେ ଜାନ, ହେ ମୁଇଁ ତ ଭୃଗୁ ଋଷି କୁଳୁ ଜନ୍ମ। ଭୃଗୁ ବରୁଣକୁ ଦେଲେ ବରୁଣ ମତେ ପାଣିରେ। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ରାଧା ବନି। ମୁଇଁ ରାଧିକା। ହେ ମତେ ଡାକସନ୍ ରାଧା, ରାଧା ବନି। ମାମୁଁ ଗୋ, ତ୍ରେତୟା ଯୁଗରେ କାଣା ହେଇଥିଲା ଜାନିଛ କେଁ? ଆଗୋ ତ୍ରେତୟା ଯୁଗର କାହାଣୀ ହେ ମୁଇଁ ତ ହେଲି ରାବଣ ନନ୍ଦିନୀ। ସମୁଦ୍ରେ ଭସାଇ ଦେଲେ ହେ ମୁଇଁ ତ ଲାଗିଲି ମିଥିଲା କୁଲେ। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ରାଧିକା ହେ ମତେ ଡାକସନ୍ ରାଧା, ରାଧା ବୋଲି। ମୁଇଁ ରାଧିକା। ହେ ମତେ ଡାକସନ୍ ରାଧା, ରାଧା ବୋଲି। ଜାନଲେ ବନି, ଶ୍ରୀ ସତ୍ୟ, ତ୍ରେତୟା ଦୁଇଟା ଯୁଗ ଗଲାନ ବନି। ତାର ପଛେ କେନ୍ ଯୁଗ ଆଇବା ଯେ ମାମୁଁ ଘରକେ ଟିକେ ପଚରା ବୋଲୁଛେ। ମାମୁଁ ଗୋ। ଆଗୋ ମାମୁଁ। ସତ୍ୟ ଗଲା, ତ୍ରେତୟା ଗଲା, ତାପରେ କେନ୍ ଯୁଗ ଆଇବା? କାଣା କାଣା ଗଲା? ସତ୍ୟ ଆର୍ ତ୍ରେତୟା। ତାପରେ ଦ୍ୱିପହର ଆସବା। ତାପରେ ଦ୍ୱିପହର ଆସବା ନା? କେନ୍ଟା? ଇ ସତା ଦେଖା ନି ପାବା ନା ରେ, ଚାର୍ ଚାରଟା ଲାଇଟ୍ ଜାଲିଛେ। ଦେଖୁଛୁ, ମାମୁଁ ଗୋ, ସେହି ଦ୍ୱାପର ଯୁଗରେ କାଣା ହେଇଥିଲା ଜାନିଛ କାଁ? କାଣା ଗୋ? ହେନ୍ତା ହେଲେ କହି ଦଉଛେ, ଶୁନ ବୋଲୁଛେ। ମା, କହଲେ କାନ ଜାନମି ପୁତା। ହାଗୋ ଦ୍ୱାପରେ ସୁପକ ପିତା। ହେ ମୁଇଁ ତ ସୁପ୍ରଭା ଗର୍ଭ ସମ୍ଭୂତା। ଆର୍ ଯମୁନାରେ ଦେଲେ ମେଲି। ହେ ମୁଇଁ ତ ପଦ୍ମ ବନରେ ଲାଗିଲି। ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ମୁଇଁ ରାଧିକା। ହେ ମତେ ଡାକସନ୍ ରାଧା, ହେ ଗୋପେ ଡାକସନ୍ ରାଧା, ରାଧା ବୋଲି। ବନି ଲୋ। କହ କଲି ଲୋ। ଶ୍ରୀ ସତ୍ୟ ତ୍ରେତୟା ଦ୍ୱାପର ତିନିଟା ଯୁଗ ଗଲା ଲୋ ବନି। ଇଛାନକା କେନ୍ ଯୁଗ ଆବା ଯେ ମାମୁଁ ଘରକେ ପଚରେଇ ଦିଅ ବୋଲୁଛେଁ ଯେ ମାମୁଁ ଗୋ। ତାପରେ କେନ୍ ଯୁଗ ଆବା ଗୋ ପିଲା? ନନି, କେନ୍ତା କେନ୍ତା ଲାଗୁଛେ? କେନ୍ତା କେ ନେ ଠିଆ ମାରେ? ଟ୍ୟାବଲେଟ ପଡ଼ବା। ମାମୁଁ ଗୋ, ତାପରେ କେନ୍ ଯୁଗ ଆଇବା ଗୋ ପିଲା? ଏ ମା, ତାପରେ କଲି ଆର୍ ତତେ ଦେମି ବଲି। ମତେ ନି ଖାଇବୁ। ନି ଖାଇବୁ। ମତେ ବି ଦେବୁ। ଖାଇମି ବୋଲଛି। ଏ ମା, ମତେ ବି ଦେବୁ। ମୁଇଁ ଉଆସେ ଏନ୍ତା ଗୋ। ମତେ କାହେନା ନି ଦେବୁ ଗୋ ମା, ମତେ ହେ ଫଲସା ବଟାରେ ଦେବୁ। ଗୋଜା ଅବଶ୍ୟ। ହାଗୋ ଭୀମ ଭୋଇ କଲି ଯୁଗେ। ହେ ମୋର୍ ତ ଜନ୍ମଟେ ସିଂହାନଗରେ। ଜନ୍ମ ହେବି ଆଉ ଥରେ। ହେ ମୁଇଁ ତ ନେପାଳ ମଠ ମଧ୍ୟରେ। ଧ୍ୱଂସ ମୁଁ କରିବି କଲି ଲେଖେ ବିପିନ ଭାରି ଭାରି। ଧ୍ୱଂସ ମୁଁ କରିବି କଲି ଲେଖେ ବିପିନ ଭାରି ଭାରି। ମୁଇଁ ରାଧିକା। ହେ ମତେ ଡାକସନ୍ ରାଧା, ହେ ଗୁପେ ଡାକସନ୍ ରାଧା, ରାଧା ବୋଲି। ମୁଇଁ ରାଧିକା। ହେ ମତେ ଡାକସନ୍ ରାଧା, ରାଧା ବୋଲି। ଜେନାଲେ ବନି। ହେ, ଆମର ତ ନାଁ ଗାଁ ସବୁ କହିଦେନା। ମାମୁଁ ଘରକେ କୁହ ଟିକେ ନେଇ ଛାଡ଼ବି ନ। ମାମୁଁ ଗୋ। ଆଗୋ ମାମୁଁ, ହେନ୍ତା ହେଲେ ଆମକୁ ନେଇ ଛାଡ଼ନ ଗୋ ପିଲା। ନେଇ ଟିକେ ଛାଡ଼ନ। ଚଟନି ଦିଅ ଭଲ୍ କରି। ମା ଗୋ ମା, ଜାନୁଛୁ ମା, ଖରା ଦିନ ପଲେଇ ଆଲା ନା ପୁତା, ବାସି ପଖାଳରେ ଚଟନି ଟିକେ ନେଇ ହେଲା। ମାମୁଁ ଗୋ, ହେ ମନର କବାଟ। ଛି। ହଏ ଗୋ ମନର କବାଟ। ହେ ମନର କବାଟ ଦେଇଛେ ଖୁଲି ଗା। ହେ ମୋର୍ ମନର ରାଜା, ହି ମୋର୍ ମନର ରାଜା, ହି ମୋର୍ ରସିଆ ଏବେ ବୋଲି। ହି ମୋର୍ ମନର ରାଜା, ହି ମୋର୍ ମନର ରାଜା, ହି ମୋର୍ ରସିଆ ଏବେ ବୋଲି। ଓଟା ଲାଲ ନା ନେମରା ଧଳାଟା। ମାମୁଁ ଗୋ। ହେ ମନର କବାଟ, ହେ ଗୋ ମନର କବାଟ, ହେ ମନର କବାଟ, ହେ ଗୋ ମନର କବାଟ, ହେ ମନର କବାଟ ଦେଇଛେ ଖୋଲି ଗା। ମୋର୍ ମନର ରାଜା, ମୋର୍ ମନର ରାଜା, ଇ ମୋର୍ ରସିଆ ଏବେ ବୋଲି। ମୋର୍ ମନର ରାଜା, ମୋର୍ ମନର ରାଜା, ଇ ମୋର୍ ରସିଆ ଏବେ ବୋଲି। ଝି ଝି ଅନ୍ଧାର ରାତି ତକ୍ ଦୁଲୁ ଦୁଲୁ ଦୁଲ କେ ଛାତି, ଝି ଝି ଅନ୍ଧାର ରାତି ତକ୍ ଦୁଲୁ ଦୁଲୁ ଦୁଲ କେ ଛାତି। ମାମୁଁ ଗୋ, ଆର୍ ଘାଟି ସାନି ହେଇ ମରିଗା। ହି ମୋର୍ ମନର ରାଜା, ମୋର୍ ମନର ରାଜା, ହି ମୋର୍ ରସିଆ ଏବେ ବୋଲି। ମୋର୍ ମନର ରାଜା, ମୋର୍ ମନର ରାଜା, ହି ମୋର୍ ରସିଆ ଏବେ ବୋଲି। ମାମୁଁ ଗୋ, ଆମର୍ ନନୀକେ କେନ୍ତା ହେଇଥିଲା ଜାନିଛ କେଁ? କେନ୍ତା ହେଇଥିଲା ରେ ମା? ଆରେ କଥା ଦେଇ ଠକି ଦେଲା ରସିଆ ନାଗର ଗୋ, ରସିଆ ନାଗର। କଥା ଦେଇ ଠକି ଦେଲା ରସିଆ ନାଗର ଗୋ, ରସିଆ ନାଗର। ତାକର କଥା ହେତେ କରି ଆନୁ ଅଛେ ଜର ମା, ଆନୁ ଅଛେ ଜର। ମୁଇଁ ତ ବସିଛେ, ହାୟ ଗୋ, ମୁଇଁ ତ ବସିଛେ, ମୁଇଁ ବସିଛେ, କାଇଁ ଭାରି ଭାଲି ଗୋ। ମୋର୍ ମନର ରାଜା, ମୋର୍ ମନର ରାଜା, ମୋର୍ ରସିଆ ଏବେ ବୋଲି। ମୋର୍ ମନର ରାଜା, ମୋର୍ ମନର ରାଜା, ଇ ମୋର୍ ରସିଆ ଏବେ ବୋଲି। ହାୟ ରେ ମୋର୍ ମହୁଲ ରସ। ହାୟ ରେ ମୋର୍ ମହୁଲ ରସ। ନାଇଁ ବିହା ହେ ହେନ୍ତା ଅଛ। କେନ୍ତା ହେନ୍ତା? ହାୟ ରେ ମୋର୍ ମହୁଲ ରସ। ଓହୋ। ନାଇଁ ବିହା ହେ ହେନ୍ତା ଅଛ। ଯା ମରି ଯା। ହାୟ ରେ ମୋର୍ ପୁରା ଫୁଲ୍। କାଁ ହେଲା ଯେ? ଦେ ହସି ଦେ ମୁଲ୍ ମୁଲ୍। ଇତାର ଚଣ୍ଡ ଦେଖ ତ। ମାକଡ଼ର ଗିଜ୍ କେ ନିଘା କରିଥିଲୁ କା? ତୋର ଚଣ୍ଡ ଟିକେ ଦେଖା ତ। ହେଆଡ଼େ ଦେଖା। ଦେଖ, ପୁରା ମାକଡ଼ ଗିଜ୍ ଭଳିଆ ଦିଶୁଛି। ହେଆଡ଼େ ଦେଖା ତ। ମାକଡ଼ ଗିଜ୍ ପରଛା ପାରି ହଉଛେ ତାର ମା। ଏ କଣା ଭାଲୁ, ଭାଲୁ ଦେଖି ନି ପାରି। ଏ ହେ, ହାୟ ରେ ମୋର୍ କୁରା ଫୁଲ୍। ଏ ହସି ଦେ ମୁଲ୍ ମୁଲ୍। ଯା ମରି ଯା। ଏ ଫୁଲ ତ ଫୁଟିଥିଲା। ହେ। ଏ ଫୁଲ ତ ଫୁଟିଥିଲା। କାଁ ହେଇଛେ? ଝରି ଗଲା କାହିଁକି? ସତେ। ଏ ଭଲ ତ ପାଉଥିଲ। ହେ ଗୋ। ଏ ଭଲ ତ ପାଉଥିଲ। କାଁ ହେଇଛେ? ହେ ଗୋ ମାରି। ଓ। ଏ ମାରି। ଓ। ହେ ଗୋ ମାରି। ଓ। ଏ ମାରି। ହେ ସା, ଖାଲି ବାଡ଼ି ବାଡ଼ି ବୋଲୁଛେ ନ। ଏବେ ଧୋକା ଦେଲ କାହିଁକି ବୋଲୁଛେ? କାଁ କରି ଧାନ କଟା ଚଲାନ ଅଲଗାଟା ନାଇଁ ପଟେ କାଁ? ତ ବାଣି ରାଣୀ ଛାଡ଼ି ଆର୍ ପାରି। ତାର ନାଁଟା ଅଛେ ତା। ଏ ହେ! ଏ ରେ! ଭାଲ ଭାଙ୍ଗି ଗଲା, ସିକା ଛିଡ଼ି ଗଲା, ବଇଁଠି ପଡଲା ତଲେ। ଏ ହେ! ଭାଲ ଭାଙ୍ଗି ଗଲା, ସିକା ଛିଡ଼ି ଗଲା, ବଇଁଠି ପଡଲା ତଲେ। ସତେ? ଭିତର ବଳି ଅଟକାଟା କାଁ? ହଁ। ଭିତର ବଳି ଅଟକାଟା କାଁ? ହଏ। ଆମର ପିଲାମାନଙ୍କର ନା ଯତେ ହଉଛୁ। ସତେ କାଁ ଗୋ ମାମୁଁ? ଦେଖୁଛୁ କାଁ ସାମାନ? ମାମୁଁ ଗୋ, ଆରେ ଏଡ଼େ ଦଗା ଦିଆ ବୋଲି ଜାନି ନାଇଁ ଥିଲି ମା, ଜାନି ନାଇଁ ଥିଲି। ଏଡ଼େ ଦଗା ଦିଆ ବୋଲି ଜାନି ନାଇଁ ଥିଲି ମା, ଜାନି ନାଇଁ ଥିଲି। ମିଠା କଥା କହି ମୋର୍ ଦିଲ୍‌କେ ଦେଲା ଜାଲି ଗୋ, ଦିଲ୍‌କେ ଦେଲା ଜାଲି। ମୁଇଁ ତ ମରୁଛେଁ, ହାୟ ଗୋ, ମୁଇଁ ତ ମରୁଛେଁ, ମୁଇଁ ମରୁଛେଁ କାଏଁ ଭାଲି ଭାଲି ଗା। ମୋର୍ ମନର୍ ରାଜା, ମୋର୍ ମନର୍ ରାଜା, ଇ ମୋର୍ ରସିଆ ହେବେ ବୋଲି। ମୋର୍ ମନର୍ ରାଜା, ମୋର୍ ମନର୍ ରାଜା, ଇ ମୋର୍ ରସିଆ ହେବେ ବୋଲି। ଜେନାଲେ ବନି, ଚାଲ ନା ମାମୁଁ ଘରକେ। କୁହନ ନାଇଁ ଛାଡ଼ବେ ନା ବୋଲୁଛେ ନା। ଏଛେନ୍ ତ ହେଲେ ନାଇଁ ଛାଡ଼ ଗୋ ମାମୁଁ। ଏ ରୁନା ଥି ଯିବ କାଁ? ନା ଗୋ। ଲୁନା ଥି ଯିବ କାଁ ପରେ? ଏ ମା, 5 ଟଙ୍କିଆ ବସରେ ଯିବ କାଁ? ବୁଝୁଛ ତ? ହେତରେ ହାୟ ଲାଗବା। ହେତରେ ପରେ ଯିବ। ସୋନପୁର ଗଲେ ବି 5 ଟଙ୍କାର କଣ୍ଟା। ମାମୁଁ ଘରକେ କୁହନ ନାଇଁ ଛାଡ଼ବେ ନା, ଭଲସେ ତାକର ଗାଡ଼ି ଥି ଯିମା ଆମେ। ତମର ଗାଡ଼ି ଥି ଯିମୁ। ମୋର ଗାଡ଼ି ତ ମୋ ନସି ଯାଇଛେ ଗୋ। ଫିଟବା ନି? ତମର ସେଟା। ମାମୁଁ ଗୋ, ହେ ଭଲ୍ ଯଦି ପାଇଛୁ, ହେ ଧନ ଧୋକା ନାଇଁ ଦେବୁ ରେ। ଭଲ ପାଇବାର ଅସର ଲାଗଲା ନା ଭେକ କେନ୍ତା ଯେ? ଆର୍ ମୋର୍ କସମ।